ହ୍ୟାଲୋ ଏଭ୍ରିୱାନ୍, ଗୁଡ୍ ମର୍ଣ୍ଣିଂ, ଜୁହାର। ମୋର୍ ଚ୍ୟାନେଲ୍ ଆରତୀ ପାଣିଗ୍ରାହୀ କଳାହାଣ୍ଡି ବ୍ଲଗ୍‌କେ ଆପଣମାନକେ ଆଉ ଥରେ ସ୍ୱାଗତ କରୁଛେଁ। କେନ୍ତା ଅଛନ୍ ଆପଣମାନେ? ମୁଇଁ ଭଲ୍ ଅଛେଁ, ଆଶା କରୁଛେଁ ଆପଣମାନେ ବି ଭଲ୍ ଥିବେ। ତ ଫ୍ରେଣ୍ଡସ୍, ଆଜି ହଉଛେ ସଟରଡେ ଆଉ ଏଟା ସଟରଡେର ଭିଡ଼ିଓ ଫ୍ରେଣ୍ଡସ୍। ମୁଇଁ ଏଇଟା ଅପଲୋଡ଼ ବି ନାଇଁ କରିପାରୁଥାଇ, ଥଣ୍ଡା ବି ଲାଗୁଛେ, ଦେହ ପା ବି ଟିକେ ଭଲ୍ ନାଇଁ ରହବାର୍, ତ ଏଡ଼ିଟ୍ କରି ବି ନାଇଁ ପାରୁଥାଇ। ତ ସେଥିର୍ ଲାଗି ଭିଡ଼ିଓ ଲେଟ୍‌ରେ ଏଇଟା ପୋଷ୍ଟ କରୁଛେଁ। ସଟରଡେ ସଣ୍ଡେ ଦୁଇ ଦିନର ଭିଡ଼ିଓକେ ମୁଇଁ ଏଇଟା ଅପଲୋଡ଼ କଲି। ତ ସଟରଡେ ସନ୍ଧ୍ୟା ଟାଇମ୍‌ର କଥା, ହଜବେଣ୍ଡ ସାଙ୍ଗେ ଏଇଟା ମୁଇଁ ମାର୍କେଟ ବାହାରଲି। ରାସନ ପାନି ବି କିଛି ସରି ଯାଇଥିଲା, ଆର୍ ମୋର୍ ଲାଗି ଗୋଟେ ଜ୍ୟାକେଟ୍ କିଣବାର୍ ଥିଲା। ତ ଏଇଟା ପଳେଇ ଆସଲି ଗୋଟେ କପଡ଼ା ଦୁକାନକେ। ଆଉ ଏ କପଡ଼ା ଦୁକାନକେ ଆପଣମାନଙ୍କର ସାଙ୍ଗେ ଅନେକ ଥର ବି ମୁଇଁ ସେୟାର କରି ସାରିଛେଁ। ତ ଫ୍ରେଣ୍ଡସ୍, କପଡ଼ା ଦୁକାନରେ ମୋର୍ ଜ୍ୟାକେଟ୍‌ଟେ କିଣଲା ପରେ ଏବେ ଆମେ ଚାଲଲୁ ଗ୍ରୋସରୀ। ଗ୍ରୋସରୀରେ ଗୁଡ଼ାଏ ସାମାନ କିଣବାକେ ପଡ଼ବା, ରାସନ ସାମାନ ଆଉ ଏବେ ମୁଇଁ ପଳେଇ ଆସଲି ଗ୍ରୋସରୀ। ଫ୍ରେଣ୍ଡସ୍, ଦେଖନ୍ ଇନ ଯାହା କିଛି କିଣବାର୍ ଥିଲା ସେଟା ସବୁ ମୁଇଁ ବାଛି ବାଛି ବୁଲି ବୁଲି ସବୁ ରଖି ପକାଲି। ଆଉ ହଜବେଣ୍ଡକେ ଭିଡ଼ିଓ ବନାଅ ବୋଲିକିରି କହିଲି। ପ୍ରାୟ ଇ ଗ୍ରୋସରୀ ଯେନ୍ ଦିନ ଆଏସୁଁ, ସେଦିନ ମୋର୍ ହଜବେଣ୍ଡ ପୁରା ଭୁଲି ଯାଏସନ୍ ଆଉ ଅନ୍ ହେଇଛି ଭିଡ଼ିଓ ବୋଲିକରି, ଆଉ ସେ ଭିଡ଼ିଓ ବନେଇ ପକଉଥିସନ୍। ଦେଖଲା ବେଲକେ ସେ ଭିଡ଼ିଓ ସବୁ ନେଇ ଥେ ନା। ଆଉ ସବୁ କିଣାକୁଣି କଲା ପରେ ହଜବେଣ୍ଡ କହିବେ ଯେ ଦେଖ ତ ଏଇଟା ହେଲା କି କେନ୍ତା। ଦେଖଲା ବେଲକେ ସେ ଭିଡ଼ିଓଟା ନେଇ ହେଇଥେ ନା। ଏଇଥର ବି ହେନ୍ତା ହେଇଛେ ଗୁଟେ ଗୁଟେ ଭିଡ଼ିଓରେ ବି ମୁଇଁ। ରାଇ ଟିକେ ପିତକୁରିଆ ଲାଗ୍ବା। ହଁ। ଆମର ଏଇଟା ହଉଛି ଦେଶୀ ଛତୁ, ଭଲ୍ ଲାଗ୍ବା। ବହୁତ ଭଲ। ଆଚାର ନେବେ? ହଏ। आलू बिस्कुट नहीं वाला। ହେଁ? आलू बिस्कुट नहीं आता। ନା, ତ ନାନୀ। କାଲକେ, କାଲକେ। ହଁ, ନିଅ, ନିଅ, ତମେ। ନାଇଁ, ମୋର ନା ଅଛେ ନା, ତମେ ନେବ ଆଉ। ହଁ। ଅଏଲ୍ଟେ ଧର, ଅଏଲ୍ଟେ ଧର। ଏଇଠି ଆଣ, ଠେଲି ଠେଲି ଆଣ। ରିଫାଇନ୍। କେନ୍ ଅଛେ ଆଜ୍ଞା ଫରଚୁନ୍ ଅଏଲ୍? ଫରଚୁନ୍ ଅଏଲ୍ ନାଇଁ ନ। ଏଇଟା ନିଅନ। କେନ୍ଟା? ସର୍ବୋତ୍ତମ। ସର୍ବୋତ୍ତମ। ସର୍ବୋତ୍ତମ ଫରଚୁନ୍ ଗୋଟେ ରେଟ୍ ଆଉ ଫରଚୁନ୍ ବି ଭଲ ତେଲ୍। ବୁଝିଲେ? ଟ୍ରାଏ କରି ଦେଖମା। ହଁ, ରାଇସ୍ ନା। ତ ଫ୍ରେଣ୍ଡସ୍, କିଣାକୁଣି ସରିଗଲା। ଏବେ ଦେଖୁନ୍, କାଉଣ୍ଟରରେ ସବୁ ହିସାବ କିତାବ ଚାଲିଛେ। ଆଉ ସବୁ କିଛି ମିଲଲା, ମନ ପସନ୍ଦର ଯାହା ଦରକାର ଥିଲା ତାହା। ବାକି ଅଏଲ୍ଟେ ନାଇଁ ମିଲି। ଫରଚୁନ୍ ଅଏଲ୍ ଧରିକରି ମୁଇଁ ଯିବାର ଥିଲା, ବାକି ଇନ ଗୁଟେ ସର୍ବୋତ୍ତମ ରାଇସ୍ ବ୍ରାଣ୍ଡ ଅଏଲ୍ ଅଛେ, ସେଟା ନେଇକରି ଯହନ୍ ବହୁତ ବଢ଼ିଆ ଲାଗୁଛେ ବୋଲି କହିଲେ, ତ ଗୁଟେ ଥର ଟ୍ରାଏ କରି ଦେଖମା ବୋଲି ଭାବଲି। ଆଉ ସେଟା ଧରିକରି ଯାଉଛେଁ ଦେଖୁନ୍। ତ ଟାଇମ୍ ବି ହେଇଗଲାନ, ଘରକେ ଆମେ ଏବେ ଚାଲଲୁ। ଏତ୍କି ଥିଲା ସଟରଡେର ଭିଡ଼ିଓ ଫ୍ରେଣ୍ଡସ୍। ଆଉ ସଣ୍ଡେ ସକାଲର ଭିଡ଼ିଓ ଗୁଟେ, ଏଇଟା ବି ଅଧା ଅଧା କରି କରି ମୁଇଁ ଏଇଟା ଜଏଣ୍ଟ କରି କରି ଅପଲୋଡ଼ କଲି। ଏଟା ସଣ୍ଡେ ଦିନର୍ ସକାଳର୍ ଭିଡିଓ। ଆଉ ମୋର୍ ବ୍ଲଡ଼ ଟେଷ୍ଟ କରବାର୍ ଥିଲା। ଗଲା ମାସେ ଟେଷ୍ଟ କରିଥିଲି, ମୋର୍ ସୁଗର ଲେଭେଲ୍ ପୁରା ବଢ଼ି ଯାଇଥିଲା। ସେତ୍କି ବେଳେ ମୁଇଁ ମର୍ଣ୍ଣିଂ ୱାକ୍ ବି ନାଇଁ କରି ପାରୁଥାଇ, ସେଥିର୍ ଲାଗି ବି ମାନେ ସୁଗର ବଢ଼ି ଯାଇଥିଲା ଡକ୍ଟର କହେବାର୍ ହିସାବରେ। ତ ସେ କହେଲେ ମର୍ଣ୍ଣିଂ ୱାକ୍ କର, କମିଯିବା ବୋଲିକରି। ତ ଏବେ ମୁଇଁ ଗୁଟେ ମାସ୍ ହେଲା ମର୍ଣ୍ଣିଂ ୱାକ୍ କରୁଛେଁ, ଦେଖମା ଟିକେ କମିଛେ କି ବଢ଼ିଛେ ଯେ ଟିକେ ଦେଖମା ବୋଲିକରି ଆଜି ମୁଇଁ ଟେଷ୍ଟ କରୁଛେଁ ମୋର୍ ବ୍ଲଡ଼ ଟେଷ୍ଟ। ଗଲା ମାସେ ଯେନ୍ ସୁଗର ଟେଷ୍ଟ ମୁଇଁ କରିଥିଲି ଫ୍ରେଣ୍ଡ, ସେତ୍କି ବେଳେ ମୋର୍ 265 ଥିଲା ଖାଇକରି। ଆଉ ଏବେ ଏବର୍ଟା ଯେନ୍ଟା ଖାଲି ପେଟେ କରିଥିଲି, ସେଟା 130 ଅଛେ। କିଛି ପରିମାଣରେ କମିଛେ। ଆଉ ଖାଇଲା ପରେ ରିପୋର୍ଟ ତ ନାଇଁ ଆଣବାର୍ତା। ତାପରେ ଖୁସି ଲାଗଲା ଟିକେ, ଯାହା ହଉ ଟିକେ ଚଲାଚଲି କରୁଛେଁ, ସେଥିର୍ ଲାଗି କିଛି କମୁଛେ। ଆଉ ସବୁବେଳେ ଯଦି ଏନ୍ତା ହିସାବରେ ଯଦି ଚାଲିଥିବା ବେଲେ ନିଶ୍ଚିତ ଭାବରେ ସୁଗର କମିଯିବା। ତ ଫ୍ରେଣ୍ଡ, ଟିଫିନ୍ ଖାଇକରି 1.5 ଘଣ୍ଟା ପରେ ଆଉ ଥରେ ବ୍ଲଡ଼ ଟେଷ୍ଟ କରବାର୍ ଥିଲା। ତ ସକାଳ ସକାଳ ପଲେଇ ଆସିଛେଁ ମୁଇଁ, ଘରର୍ କିଛି କାମ୍ ବି ନାଇଁ କରବାର୍, ହେନ୍ତା ପଡ଼ିଛି। ଖାଲି ପେଟରେ ବ୍ଲଡ଼ ଦେଇକରି ଆସ୍ଲା ପରେ ଯାହା ବି କରବି ବୋଲି ଭାବଲି। ତ ଫ୍ରେଣ୍ଡସ୍, ଖାଲି ପେଟେ ବ୍ଲଡ଼ ଦେଲା ପରେ ତାପରେ ଖାଇକରି 1.5 ଘଣ୍ଟା ପରେ ବ୍ଲଡ଼ ଦେବାକେ ପଡ଼ବା, ସେଥିର୍ ଲାଗି ଟିଫିନ୍ ବନଉ ବନଉ ଲେଟ୍ ହେଇଯିବା। ସେଥିର୍ ଲାଗି ଫ୍ରେଣ୍ଡ, ହୋଟେଲରୁ ଟିଫିନ୍ ଧରିକରି ପଲେଇ ଆସ୍ଲୁଁ। ଏବେ ମୁଇଁ ଟିଫିନ୍ ଖାଇଲା ପରେ 1.5 ଘଣ୍ଟା ହେଲା ପରେ ବ୍ଲଡ଼ ଦେବା ଲାଗି ଆଉ ଥରେ ଗଲି, ସେ ଭିଡିଓ ନାଇଁ ବନେଇ ପାରଲି ନା। ତ କିଛି କାମ୍ ବି ମୁଇଁ ନାଇଁ କରବାର୍, ଝାଡ଼ୁ ଝୁଡ଼ା ଘରର୍ କାମ୍ କିଛି ବି ନାଇଁ କରବାର୍। ଏବେ ହଜବେଣ୍ଡ ବି ପଲାବେ ନା, ତ ସେଥିର୍ ଲାଗି ଆଗ ଖାଇ ଖୁଆ ଦଉଁ, ତାପରେ ଯାହା ବି କରମୁ ବୋଲି ଭାବଲି। ଆଉ ଏଟା ଖାଇଦେଲୁ ଟିଫିନ୍। ତ ଫ୍ରେଣ୍ଡସ୍, ଟିଫିନ୍ରେ ସୁଜି ଉପମା ଆଉ ଇଡଲି ଆମର୍ ଲାଗି ଆଣିଛନ୍, ମୋର୍ ପୁଅ ଲାଗି ବିରି ବରା ନେଇକରି ଆଇଛନ୍। ସେ ହୋଟେଲର ଇଡଲି ଖାଇବା ଲାଗି ସେ ନାଇଁ ଚାହେଁ, ଖଟା ଖଟା ଲାଗୁଛେ ବୋଲି କହିସି, ନାଇଁ ଖାଏ। ଘରେ ବନାଲେ ଖାଏସି ସେ। ତ ତାର୍ ଲାଗି ବରା ଆଣିକରି ଆସ୍ଲେ, ଆମର୍ ଲାଗି ଇଡଲି ଆଉ ସୁଜି ଉପମା। ତ ଫ୍ରେଣ୍ଡସ୍, ଏବେ ଆମେ ଖାଉଛୁଁ। ଟିଫିନ୍ ପତର୍ ଖାଇ ସାରଲା ପରେ ଫ୍ରେଣ୍ଡସ୍, ଏବେ ହଜବେଣ୍ଡ ବାହାରୁଛନ୍ ସେ ଯିବା ଲାଗି, ଆଉ ମୁଇଁ ମୋର୍ ଘର୍ କାମରେ ଲାଗି ପଡ଼ଲି। ବାହାରଲା ବେଲକେ ମୋର୍ ପୁଅ ପୁରା ଗୁଟେ କେନ୍ତା ହେସି ଫ୍ରେଣ୍ଡସ୍, ଏତେ ଗେଲ ହେସି ଯେ କାଣା କହେବି। ଆଉ ଏଇଟା ବାପାକେ ପଇସା ମାଗୁଛେ, ବାପା ପଇସା ଦିଅ, ମୁଇଁ ଏଇଟା କିଣିବି ସେଟା କିଣିବି ବୋଲିକରି କହୁଛେ। ଆଉ ବହୁତ ପଇସା ଦିଅ ବୋଲିକରି କହୁଛେ ସେ। ପଇସା ଦେଲା ପରେ ସେ ବହୁତ ଖୁସି ବି ହେଇଯାଇଛେ ଦେଖ। ଫ୍ରେଣ୍ଡସ୍, ଆଜିର୍ ମୋର୍ ଇ ବ୍ଲଗ୍ ଆପଣମାନକେ କେନ୍ତା ଲାଗଲା? ଯଦି ଭଲ୍ ଲାଗଲା, ମୋର୍ ଭିଡ଼ିଓକେ ଲାଇକ୍ କରବେ, ସେୟାର କରବେ, କମେଣ୍ଟ କରବେ। ନୂଆରେ ଯଦି ଦେଖୁଛନ୍ ହେଲେ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ, ସାଇଡ଼୍ରେ ଥିବା ବେଲ୍ ଆଇକନ୍କେ ଦାବି ଦେବେ, ଯାର୍ ଦ୍ୱାରା କି ମୋର୍ ନୂଆ ଭିଡ଼ିଓର ନୋଟିଫିକେସନ୍ ସବୁ ଆପଣମାନଙ୍କର ପାଖରେ ପହଞ୍ଚବା। ତ ଠିକ୍ ଅଛେ, ଦେଖା ହେମା ନେକ୍ସଟ ଭିଡ଼ିଓରେ। ନମସ୍କାର।